ଯେନ୍ ଜାଗାକେ କମ୍ପାନୀ ଆଏସି, ଖଣି ପ୍ରତିଷ୍ଠା ହେସି, ସେ ଜାଗାର ପରେ ଉନ୍ନତି ହେସି। ଇଟା ସଭେ ସବୁବେଲେ କହି ଆସୁଛନ୍। ଲେକିନ୍ ପ୍ରକୃତରେ ଜିନିଷଟା କାଣା ହେସି, ଟିକେ ଜାନମା। ଇଟା ଦେଖୁନ୍, ଝାରସୁଗୁଡ଼ା ଜିଲ୍ଲାର ବେଲପାହାଡ଼ ପୌର ପରିଷଦ ଛୁଆଲି ବେର୍ନାନେ ଥିବାର ଗୁଟେ ଛୋଟ୍ଟେ କମ୍ପାନୀ। ଇଟା ଗୁଟେ କୋଲୁଆସରିଆ ଠୁବୁଡ଼ୁଟେ। ଆଉ ଇ କୋଲୁଆସରୀରେ ଲାଗି ଛୁଆଲି ବେର୍ନା ଆଉ ଆଖେ ପାଖେ ଅଞ୍ଚଳ ଥି କେତେ ଉନ୍ନତି ହେଇଛେ ଦେଖୁନ୍। ଇଟା ପହେଲା ଦେଖୁନ୍, ରୋଡ ରାସ୍ତା କେତେ ସୁନ୍ଦର ଚକାଚକ୍ ହେଇଛେ। ଯାହିଁ ଦେଖବେ କୁଇଲା ପଡ଼ିଛେ, ଚପ୍ ଚପ୍ କରୁଛେ, ରାସ୍ତା ଅଛେ। ବର୍ଷା ଟିକେ ହେଇଗଲେ ଇ ରାସ୍ତାର ଅବସ୍ଥା ଏନ୍ତା ହଉଛେ ଯେ ଯଦି କିଏ ଦୁଇ ଚକିଆ ଗାଡ଼ି ଥି ଯିବା ବେଲେ ପଡ଼ିକରି ମରବାଟା ସୁନିଶ୍ଚିତ ହେ। ଆଉ ଯଦି ବର୍ଷା ନି ହେବା ବେଲେ ତ ଠିକ୍ ଥିବା ଭାବୁଥିବେ। ନାଇଁ, ବର୍ଷା ନି ହେଲେ ଇ କୁଇଲା ସବୁ ଗୁଣ ଆକାରେ ଉଡୁଛେ, ନାକେ ଢୁକୁଛେ, ହେଥି ବି ମରବାରଟା ସୁନିଶ୍ଚିତ ହେ। ଇଟା ଗୁଟେ ଉନ୍ନତି ଗଲା ରାସ୍ତାର। 2 ନମ୍ବର ଉନ୍ନତିକେ ଆସୁଁ, ଇନିର୍ ଚାଷ୍ ଜମି କଥା ଟିକେ ଚିନ୍ତା କରୁଁ। ଇନିର୍ ଚାଷ୍ ଜମିର ଏନ୍ତା ଉନ୍ନତି ହେଇଗଲାନ ଯେ 80% ଲୋକ୍ ଚାଷ୍ ଛାଡ଼ିଦେଲେନ। କାଏଁ କୁଇଲା ଗୁଣ ଯଦି ଯାଇକରି ଖେତେ ଜମବା, ସେ ଧାନ୍ର ଅବସ୍ଥା କେନ୍ତା ହେବା ଯେ ଧାନ୍ ହେବା? ତ ଚାଷ୍ ବି 80% ଲୋକ୍ ଛାଡ଼ିଦେଲେନ। 3 ନମ୍ବର ଉନ୍ନତିକେ ଯାଉଁ, ଗଛ୍ ଲତାକେ ଦେଖୁଁ। ଗଛ୍ ଲତାର ପତର୍ ରଙ୍ଗ ସବୁବେଲେ ଶାଗୁଆ ଏ ବୋଲି ଆମେ ଜାନିଥିଲା। ଲେକିନ୍ ଇନ କିଏ ଯଦି କ୍ୱେଶ୍ଚନ୍ କରବା କି ଗଛର ପତରର ରଙ୍ଗ କାଣା ବେଲେ ଇନିର୍ ଛୁଆ କଲା ବୋଲି ଉତ୍ତର ଦେଇଦେବେ। ଦେଖୁନ୍ ଇ ଗଛର ପତରକେ, କଲା ମିସ୍ ମିସ୍ କୁଇଲା ଗୁଣ ଜମି ରହିଛେ। 3 ନମ୍ବର ଉନ୍ନତିକେ ଯଦି ଯିମା, ଦେଖୁଁ, ଯେନ୍ ରାସ୍ତାଟା ଗାଁ ରାସ୍ତା ଏ, ବେଲପାହାଡ଼ନୁ ବ୍ରଜରାଜନଗର ପୌର ପରିଷଦକେ ଯିବାର କଥା, କିମ୍ବା ଇ ଛୁଆଲି ବେର୍ନା ଗାଁ ଲୁକେ ଯିବାର କଥା, ଦୁଇ ଚକିଆ, ଚାରି ଚକିଆ ଧରିକିରି, ସେନେ ଦିନ ରାତି ଶହ ଶହ ଗାଡ଼ି ମଟର ଚଲୁଛେ, ଏନ୍ତା ବଡ଼ ବଡ଼ ଭାରି ଯାନ। ତ ଯଦି ଏକ୍ସିଡେଣ୍ଟ ହେବା ବେଲେ ବି ଦୁର୍ଘଟଣା ଥି ମରବାରଟା ତୟ। ବେଲେ ଇ ପ୍ରକାର ଉନ୍ନତି ସବୁ ଇ ଛୋଟ୍ଟେ ଠୁବଡ଼ୁଟେ କୋଲୁଆସରୀନୁ ହେଇଛେ ବୋଲି ଇ ଲୋକମାନେ ବିରୋଧ କରୁଛନ୍ ଆଉ କହୁଛନ୍ କି ଆମର୍ ଅଞ୍ଚଳକେ ସଫା ସୁତରା ରଖାଯାଉ, ଆମର୍ ଅଞ୍ଚଳକେ ପ୍ରଦୂଷଣ ମୁକ୍ତ ରଖାଯାଉ, ଆମର୍ ଅଞ୍ଚଳ ଯେନ୍ତା ଆଗରୁ ଥିଲା ହେନ୍ତା ରଖାଯାଉ। ବେଲେ କାଣା ଭୁଲ କରୁଛନ୍? ନା ଜିଲ୍ଲା ପ୍ରଶାସନକେ କହେଲେ ଜିଲ୍ଲା ପ୍ରଶାସନ ଶୁନୁଛେ, ନା କମ୍ପାନୀ ବାଲାକୁ କହେଲେ କମ୍ପାନୀ ଶୁନୁଛେ। ତ ଇମାନଙ୍କୁ କରବାର୍କେ କାଣା ପଡୁଛେ? ଗାଡ଼ି ମଟର ଅଟକେଇକରି ବିକ୍ଷୋଭ କରବାର୍କେ ପଡୁଛେ, ଯେନ୍ଟା କି ଆଜ୍ ଛୁଆଲି ବେର୍ନା ଗାଁ ବାଲେ କରିଥିଲେ। ଦେଖୁନ୍ କେନ୍ତା କରବାର୍କେ ପଡୁଛେ ଯେ ଇ ବିକ୍ଷୋଭ। ପହେଲା ତ ଜଲ୍ ଦେବେ, ଜମିନ୍ ଦେବେ, ଜଙ୍ଗଲ ଦେବେ, କମ୍ପାନୀଟେ ହେବା, ତାର୍ ପରେ ନିଜର୍ ହକ୍ ମାଗବାର୍ ଲାଗି ଆପଣମାନଙ୍କୁ ଏନ୍ତା ବିକ୍ଷୋଭ କରା ଲାଗ୍ବା। ଇଟା ସେ ଉନ୍ନତି ଏ। ଯଦି ଏନ୍ତା ଛୋଟ୍ଟେ ଠୁବଡ଼ୁଟେ କମ୍ପାନୀନୁ ଏନ୍ତା ଉନ୍ନତି ହଉଛେ ବେଲେ ଝାରସୁଗୁଡ଼ା ଜିଲ୍ଲାନେ ଯେନ୍ ବଡ଼ ବଡ଼ କମ୍ପାନୀ ଅଛେ, ବଡ଼ ବଡ଼ ଖଣି ଅଛେ, ବଡ଼ ବଡ଼ ଶିଳ୍ପାନୁଷ୍ଠାନ ଅଛେ, ସେ ତାର୍ ଆଖର୍ ପାଖର୍ ଅଞ୍ଚଳ ଥି କେନ୍ ପ୍ରକାରର ଉନ୍ନତି ହେଇଥିବା ଆପଣମାନେ ବିଚାର କରୁନ୍।